ନମସ୍କାର, ଜୟ ଶ୍ରୀ ରାମ ଆଜ୍ଞା ମାନେ। ସୁନିତା ତାକର କଳାକାର ଜୀବନ କେ ବରବାଦ କରିଦେଇଛନ୍ ମହେନ୍ଦ୍ର। ତ ସୁନିତା କଳାକାର ଜୀବନ କେ ମହେନ୍ଦ୍ର କାଁଥିର୍ ଲାଗି ବରବାଦ କଲା ବୋଲି ଭାବୁଛ କେଁ? ତ କହୁଛେଁ ଶୁନ। ସୁନିତା ତାକର କଳାକାର ଜୀବନ କେ ମହେନ୍ଦ୍ର ବରବାଦ କରବାର କାରଣ ହଉଛେ ଆଜ୍ଞା ମାନେ, ସୁନିତା ଦିଦି କେ ବହୁତ ସାରା ପ୍ୟାର ଦଉଥିଲେ ଆର୍ ଯେନ୍ ଗାନ ବି କୀର୍ତ୍ତନ କଲେ ବା ବୈଠକ କଲେ ବହୁତ ସାରା ଲୋକ ହଉଥିଲେ। ଆଉ ଘରୁ ଘର ଗାଡ଼ି ଭଡ଼ା କରି କରି ତାକର ସୁରିଲା କଣ୍ଠ କେ ଶୁନବାର ଲାଗି ଆସୁଥିଲେ। ଆଜ୍ଞା ମାନେ, ଯେନ୍ ଯେନ୍ ବି ସୁନିତା ଦିଦି ତାକର ଗୀତ ନାଇଁ ଶୁନବାର, ତ ଇ ଗୀତ ଶୁନି ନିଅ। ତ ଦେଖଲେ ଆଜ୍ଞା ସୁନିତା ଦିଦିଙ୍କ ତାକର ଗୀତ। ଯେତେବେଲେ ବି ବୈଠକ କରସତ୍ ବା କୀର୍ତ୍ତନ କରସତ୍, ବସିଥିଲା ଲୋକ ଉଠବାକେ ମନ ନାଇଁ କରତ୍। କାଁ କରି ବଲେ ତାକର କଣ୍ଠରେ ଏତେ ମିଠା ଅଛେ। ତ ଆଜ୍ଞା ମାନେ, ଇ ମିଠା କେ ଏକା ତାକର ଭଲ ପାଇବାର ଲୋକମାନେ ଘୁରି ବୁଲୁଛତ୍। ଇ ମିଠା କେ ଏକା ମହେନ୍ଦ୍ର ବାନ୍ଧି ରଖିଛତ୍। ସେଥିର୍ଲାଗି ଏକା ଆଜ୍ଞା ମାନେ କହୁଥିନି, ସୁନିତା ଦିଦି ତାକର କଳାକାର ଜୀବନ କେ ମହେନ୍ଦ୍ର ବରବାଦ କରିଦେଇଛତ୍। ସୁନିତା ଦିଦି ବୈଠକ ବା କୀର୍ତ୍ତନ ଆର୍ କରବେ କି ନି, ତାକର ଜୀବନ ଶୈଳୀଟା କେନ୍ତା କଟୁଛେ, ଦେଖମା ଆସ। ତ ସୁନିତା ଦିଦି ମହେନ୍ଦ୍ର ସାଙ୍ଗେ ଖୁସିରେ ଅଛନ୍ କି ନାଇଁ ନ, ଜାନମା ଆସ। ତ ଦେଖଲେ ଆଜ୍ଞା, ସୁନିତା ଦିଦି ମହେନ୍ଦ୍ର ସାଙ୍ଗେ ଇ ପ୍ରକାର ଖୁସି ଅଛନ୍। ତ ଆପଣଙ୍କ ମନରେ ଗୁଟେ ଡାଉଟ ଥିବା, ସୁନିତା ଦିଦି ଘରେ ମହେନ୍ଦ୍ର ଦାଦା କେ କାଣା ଯୌତୁକ ଦେଇଛ? ତ ଏଇ ଭିଡିଓରେ ଜାନମା ଆସ। ତ ଦେଖଲେ ଆଜ୍ଞା ଭିଡିଓ, ମହେନ୍ଦ୍ର ଦାଦା ଯେନ୍ ଗାଡ଼ି ବୁକିଥିଲେ, ସୁନିତା ଦିଦି ଘରେ ମହେନ୍ଦ୍ର ଦାଦା କେ ଇ ଗାଡ଼ି ହିଁ ଯୌତୁକ ଦେଇଥିଲେ। ସୁନିତା ଦିଦି କାଣା ବୈଠକ ନାଇଁ କରତ୍ କେଁ, କୀର୍ତ୍ତନ ନାଇଁ କରତ୍ କେଁ, ମହେନ୍ଦ୍ର କାଣା ମନା କରୁଛତ୍ କେଁ? ଏନ୍ତା ନାଇଁ ସେ ଆଜ୍ଞା ମାନେ, ଆମର ପରମ୍ପରାରେ ଅଛେ ଗୁଟେ ଭୁଆସେନ୍ 2 ମାସ କି ମାସେ ତକ୍ ନାଇଁ ବହରା ଯାଏ। ସେଥିର୍ ଲାଗି ବୋଲି ସୁନିତା ଦିଦି ନୂଆ ନୂଆ ଗୀତ ନାଇଁ ଆନି ପାରବା। ମହେନ୍ଦ୍ର ଦାଦା କେ କହେବାକେ ଚାହିଁମି ଯେ ସୁନିତା ଦିଦି କେ ବହୁତ ଜଲଦି ଗୀତ ଗାଇବାକେ ଛାଡ଼ି ଦଉନ୍। କାଁ କରି ବଲେ ଆମେ ତାକର ନୂଆ ନୂଆ ଗୀତ ଶୁନବାର ଲାଗି ଅଟକି ରହିଛୁଁ। ଏଇ ଭିଡିଓଟା ଏଇନ ଶେଷ କରୁଛେଁ। ଜୟ ଶ୍ରୀ ରାମ।